ଆପଣ ବନ୍ଧାକୋବିରେ ବହୁତ ପ୍ରକାର ତରକାରୀ ହଉ, ଭଜା ହଉ ୟା ତ ପିଠା ଆପଣ ବନେଇକରି ଖାଇଥିବେ। ଆଜି ମୁଇଁ ଆପଣଙ୍କର ଲାଗି ଗୋଟେ ନୂଆ ପ୍ରକାର ପିଠାର ରେସିପି ନେଇକରି ଆସିଛେଁ। ବହୁତ ଟେଷ୍ଟି ଲାଗ୍ସି, ଦେଖବାର୍ ଲାଗି ଯେତେ ସୁନ୍ଦର ଲାଗୁଛେ ନା, ଖାଇବାର୍ ଲାଗି ସେତେ ବଢିଆ ଲାଗ୍ସି। ଆପଣ ଏଟାକେ ଚଟନି ହଉ ୟା ତ ତରକାରୀ ସାଙ୍ଗେ ଖାଇବେ କି ଚନା ତରକାରୀ ସାଙ୍ଗେ ଖାଇବେ, ବହୁତ ବଢିଆ ଲାଗ୍ସି। ତ ଆଜିର ମୋର ରେସିପି ଯଦି ଆପଣମାନକେ ପସନ୍ଦ ଲାଗବା ତ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଏବେ ଆମେ ରେସିପି ଷ୍ଟାର୍ଟ କର୍ମା। ଆମେ ଇ ରେସିପିକେ ବନାବାର୍ ଲାଗି ଫାର୍ଷ୍ଟ ଡୋଟେ ତିଆରି କର୍ମା। ତାର୍ ଲାଗି ମୁଇଁ ଇନେ ଗୋଟେ ଜାଗାଟେ ନେଇଛେଁ, ସେଥିରେ 2 କପ୍ ମୁଇଁ ମଇଦା ନଉଛେଁ। ମଇଦା ଜାଗାରେ ଆପଣ ଅଟା ବି ନେଇ ପାରବେ। ଇନେ ମୁଇଁ ମଇଦାଟାକେ ମେଜରିଂ କପରେ ମାପି କରି ଦେଇଥିଲି। ଆପଣ କେନ୍ସି ବି ଗୋଟେ ଗିନାଟେ ସେଟ୍ କରି ନେବେ, ସେଥିରେ ଆପଣ ମାପି କରି ବି ଦେଇ ପାରବେ। ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ ଫାର୍ଷ୍ଟ ଆମେ ପହେଲା ଗୋଲେଇ ନେମା ପାଉଡରକେ। ଏବେ ଆମେ ସେଥିରେ ଦେଇଦେମା ପାଣି। ତ ପାଣି ଇନେ ମୁଇଁ 1 କପ୍ ନେଇଥିଲି, କିନ୍ତୁ ଏକା ସାଙ୍ଗେ ନି ଦେବେ, ଟିକେ ଟିକେ ଆପଣ ଦେବେ ଆଉ ସଫ୍ଟ ଡୋଟେ ଆପଣ ତିଆରି କରବେ, ହାର୍ଡ ନି କରବେ, ଟିକେ ସଫ୍ଟ କରବେ। ସାଙ୍ଗମାନେ, ମୋର୍ ଭିଡିଓଟା ଆପଣ କେନ୍ ଜାଗାରୁ ଦେଖୁଛନ୍ ଯେ ମତେ କମେଣ୍ଟ ସେକ୍ସନରେ ଜରୁର ଜଣାବେ, ତାକି ମୁଇଁ ବି ଜାଣି ପାରବି ଆପଣ କେନ୍ ଜାଗାରୁ ଦେଖୁଛନ୍ ଆଉ ମତେ ବହୁତ ଖୁସି ବି ଲାଗବା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଅଟାଟାକେ ପାଣି ଦେଇକରି ଭଲ ଭାବେ ଚଟକି ଦେଇଛେ ଆଉ ବହୁତ ବଢିଆ ସଫ୍ଟ ଅଛେ, ଆପଣ ଦେଖିପାରୁଥିବେ। ଇନେ ଆମେ ମଇଦାଟାକେ ବହୁତ ବଢିଆ ଭାବେ ଚଟକିମା, ଯେନ୍ତା କି ଆମର ପିଠାଟା ବହୁତ ବଢିଆ ଭାବେ ବନବା, ଖାସ୍ତା ବନବା। ତ ଇନେ ଦେଖିପାରୁଥିବେ, ମୁଇଁ ଯେନ୍ ଭଳିଆ ତାକେ ଚଟକୁଛେ ହାତରେ, ତ ସେଇ ଭଳିଆ ଆପଣ ଚଟକି ନେବେ। ତ ଇନେ ଆପଣ ଦେଖିପାରୁଥିବେ କେତେ ସଫ୍ଟ ଅଛେ। ହାର୍ଡ ନି କରବେ, ହାର୍ଡ କଲେ ପିଠା ଭଲ୍ ନି ହୁଏ, ନରମ ନି ହୁଏ। ତ ଇନେ ଦେଖିପାରୁଥିବେ, ମୁଇଁ ଚଟକି କରି ରେଡି କରିଦେଇଛେ। ଏବେ ଆମେ ତାକେ କଭର କରିଦେମା, 15 ମିନିଟ୍ ଲାଗି ଛାଡ଼ିଦେମା। ତ ସେଇ ଭିତରେ ଆମେ ବନ୍ଧାକୋବିର ଯେନ୍ ପୁର ଅଛେ ବା ଷ୍ଟଫିଂ ଯେନ୍ ଅଛେ, ସେଟାକେ ଆମେ ବନେଇ ନେମା। ତାର୍ ଲାଗି ଗ୍ୟାସରେ ମୁଇଁ ଗୋଟେ ପ୍ୟାନ୍ଟେ ବସେଇ ଦେଇଛେ, ସେଥିରେ ରିଫାଇନ ତେଲ ଦେଇଦେବି, 2ରୁ 3 ବଡ ଚାମଚ ଦେଇଦେବି। ଆପଣ ସୋରଷୋ ତେଲରେ ବି ବନେଇ ପାରବେ। ଏବେ ସେଥିରେ ଦେଇଦେମା ପଞ୍ଚ ଫୁଟନ। ପଞ୍ଚ ଫୁଟନ ଦେବେ, ବହୁତ ଟେଷ୍ଟି ଲାଗ୍ସି, ଫ୍ଲେଭର ବହୁତ ବଢିଆ ଆଏସି। ଏବେ ଇନେ ଅଦା ଆଉ ଗୋଟେ କଞ୍ଚା ଲଙ୍କା ନେଇଥିଲି, ଅଦା 1 ଇଞ୍ଚର ଥିଲା ଆଉ ଗୋଟେ କଞ୍ଚା ଲଙ୍କାକେ ମୁଇଁ ଛେଚି କରି ଏଥିରେ ଦେଇ ଦଉଛେ, ବହୁତ ବଢିଆ ଫ୍ଲେଭର ଆସବା। ଯେତେବେଲେ ଭାଜି ହେଇଯିବା, ଗୋଟେ ବଡ ସାଇଜର ପିଆଜକେ ଲମ୍ବା ସାଇଜରେ କାଟି କରି ଦେବି ଆଉ ଗୋଟେ ଗାଜରକେ ମୁଇଁ ଲମ୍ବା ସାଇଜରେ, ପତଲା ପତଲା ସାଇଜରେ କାଟବେ, ସିଝବାର୍ ଲାଗି ବହୁତ କମ ଟାଇମ ଲାଗବା। ଏବେ ସବୁଟାକେ ଦେଇକରି ମୁଇଁ ଭଲ ଭାବେ ଟିକେ ଭାଜି ନେମି। ଟିକେ ହାଲକା ଗାଜରଟା ସିଝିଯିବା, ତାରପରେ ଆମେ ପତର କୋବିଟାକେ ଦେଇଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ସବୁଟାକେ ଭାଜି ଦଉଛେ। ଆଉ ପିଆଜ ଭାଜଲା ବେଲେ ହିଁ ଆପଣ ଗାଜରଟାକେ ଦେଇଦେବେ। ତ ଇନେ ଟିକେ ନରମ ହେଇଯାଇଥିଲା ଗାଜରଟା, ତ ମୁଇଁ ଏବେ ପତ୍ର କୋବିକେ ଦେଇ ଦେଇଛେ। ଏବେ ଆମେ ତାକେ ଭଲ ଭାବେ ଭାଜିଦେମା। ଧ୍ୟାନ ରଖବେ, ଆପଣ ପତ୍ର କୋବିକେ ଦେଲା ବେଲେ ମସଲାଟାକେ ଆପଣ ଆଗରୁ ନି ଦେବେ, ଟିକେ ନରମ ହେଇଯିବା, ତାରପରେ ଆପଣ ଦେବେ। ତ ଏନେ ମୁଇଁ ପତ୍ର କୋବିକେ ଦେଇ ସାରିଲା ପରେ ଭଲ ଭାବେ ଟିକେ ଭାଜିଦେବି। ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଦେବେ। ଯେହେତୁ ଇନେ କୋବିଟାକେ ଦେଇ ଦେଇଛୁଁ, ତ ଏବେ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। କୋବିଟାକେ ଯେତେବେଲେ ଦେବେ, ତାର ସାଙ୍ଗେ ଆପଣ ନୁନ୍ ବି ଦେଇଦେବେ, ସେଟା ବହୁତ ଜଲଦି ସଫ୍ଟ ହେଇଯିବା, ନରମ ହେଇଯିବା। ତାରପରେ ଆପଣ ପାଉଡର ମସଲାଟାକେ ଦେବେ। ଏବେ ନୁନ୍ଟାକେ ମୁଇଁ ଦେଇକରି ଭଲ ଭାବେ ଟିକେ ଗୋଲେଇ ନେବି। ଗୋଲେଇ ସାରିଲା ପରେ ଆମେ ଟିକେ କଭର କରିଦେମା, ତାକି ଆମର ଯେନ୍ କୋବି ଅଛେ ସେଟା ଭଲ ଭାବେ ସଫ୍ଟ ହେଇଯିବା। ଇନେ ମୁଇଁ କୋବିଟାକେ କଭର କରିଦେଇଥିଲି। କଭର କରି କରି 2 ମିନିଟ୍ ତାକେ ଭଲ ଭାବେ ସିଝବାର୍ ଲାଗି ଛାଡ଼ି ଦେଇଥିଲି। ଆଉ କୋବି ଇନେ ଟିକେ ଭଲ ଭାବେ ସିଝି ଗଲା ପରେ ମୁଇଁ ଇନେ ଗୋଟେ ବଡ ସାଇଜର ଆଲୁକେ ସିଝେଇ ଦେଇଥିଲି, ତାକେ ଗ୍ରେଟ୍ କରି କରି ଏଥିରେ ଦେଇଦେବି। ତ ଇନେ ଦେଖିପାରୁଥିବେ, ବିଲକୁଲ ବି ଲମ୍ପସ ନି ନ, ଆଉ ଲମ୍ପସ ନି ରଖବେ, ନହେଲେ ପିଠା ଯେତେବେଲେ ଆପଣ ବନାବେ, ପିଠା ଆପଣଙ୍କର ଫାଟିଯିବା। ତ ଏବେ ଆମେ ପାଉଡର ମସଲା ଦେମା। ତ ହାଫ ଚାମଚରୁ କମ ଅଛେ ହଳଦୀ ପାଉଡର, ତାର ସାଙ୍ଗେ କାଶ୍ମୀରୀ ରେଡ ଚିଲି ପାଉଡର ଦେବି, ଧନିଆ ପାଉଡର ଦେବି, ଜିରା ପାଉଡର ଦେବି, ଆଉ ତାର ସାଙ୍ଗେ ଗରମ ମସଲା ନଉଛେ 1 ବଡ ଚାମଚ, ଆଉ ତାର ସାଙ୍ଗେ ନଉଛେ ଗୋଲମରିଚ ପାଉଡର, ଆଉ ତାର ସାଙ୍ଗେ ଚାଟ ମସଲା ଟିକେ ଦେବେ। ଚାଟ ମସଲା ଜାଗାରେ ଆପଣ ଲେମ୍ବୁର ରସ ବି ଆପଣ ଦେଇପାରବେ। ଏବେ ସବୁ ମସଲାକେ ଦେଇ ସାରିଲା ପରେ ଭଲ ଭାବେ ଆମେ ଗୋଲେଇ ଦେମା। ଆଉ ଯେନ୍ ଆମେ ସିଝା ଆଲୁଟା ଦେଇଥିଲା, ସେଟା ବି କୋବି ସାଙ୍ଗେ ଭଲ ଭାବେ ଆପଣ ଗୋଲେଇ ନେବେ, ଆଉ ତାକେ 5 ମିନିଟ୍ ଆପଣ ଭଲ ଭାବେ ଭାଜି ଦେବେ। ଟିକେ ହାଲକା କଞ୍ଚା ରହିବାର କଥା, କ୍ରଞ୍ଚି ଲାଗବାର କଥା, ପୁରା ଆପଣ ନି ସିଝାବେ କେବେ ବି। ତ ଟେଷ୍ଟ ବହୁତ ବଢିଆ ଲାଗ୍ସି, ଖାଇବା ଲାଗି ବି ବହୁତ ବଢିଆ ଲାଗ୍ସି। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ସବୁଟାକେ ଭଲ ଭାବେ ଗୋଲେଇ ଦଉଛେ। ଆଉ ଗ୍ୟାସର ଫ୍ଲେମଟାକେ ଆପଣ ଲୋ ଟୁ ମିଡିୟମରେ ହିଁ ରଖିଥିବେ, କାଏଁ କି ଆମର କୋବିଟା ଭଲ ଭାବେ ଟିକେ ସିଝି ଯାଇଥିଲା, ତ ଏବେ ବେଶୀ ଭାଜବା ଲାଗି ବି ନି ପଡେ। ଇନେ ଯେତେବେଲେ ଭଲ ଭାବେ ଭାଜି ହେଇଯିବା, ଲାଷ୍ଟରେ ଆପଣ ଧନିଆ ପତର ଟିକେ ଦେଇଦେବେ। ଲାଷ୍ଟରେ ଦେବେ, ଆଗରୁ ଆପଣ ଧନିଆ ପତରକେ ନି ଦେବେ। ଧନିଆ ପତର ଜାଗାରେ ଆପଣ କସ୍ତୁରୀ ମେଥି ବି ଆପଣ ଦେଇପାରବେ, ତାର ଫ୍ଲେଭର ବି ବହୁତ ବଢିଆ ଆଏସି। ତ ଇନେ ଇନେ 5 ମିନିଟ୍ ହେଇଗଲାନ, ଆଉ କୋବି ଆଉ ଆଲୁ ବି ଭଲ୍ ଭାବେ ଭାଜି ହେଇଯାଇଛେ। ତ ମୁଇଁ ଏବେ ଗ୍ୟାସଟାକେ ବନ୍ଦ କରିଦେବି। ଇନେ ଆମର୍ ଷ୍ଟଫିଂ ବା ପୁର ପୁରା ଭାବେ ରେଡି ହେଇଯାଇଛେ। ତ ଇନେ ଆପଣ ଦେଖିପାରୁଥିବେ କେତେ ଟେଷ୍ଟି ବନିଛେ। ଷ୍ଟଫିଂ ବା ପୁର ଯଦି ଆପଣ ଭଲ୍ ବନେଇଥିବେ, ତ ଆପଣଙ୍କର ପିଠା ବି ବହୁତ ଟେଷ୍ଟି ଲାଗ୍ସି। ତ ଆପଣ ପୁରକେ ଭଲ୍ ଭାବେ ବନାବେ। ଏବେ ସେଟା ଥଣ୍ଡା ହେବାର୍ ଲାଗି ରଖିଦେଇଛେଁ। ଏବେ ଗୋଟେ ଗିନାରେ 3 ଚାମଚ ମୁଇଁ ରିଫାଇନ୍ ତେଲ୍ ଦେଇଛେଁ। ସେଥିରେ 1 ଚାମଚ ମୁଇଁ କର୍ନଫ୍ଲୋର ପାଉଡର ନେବି। କର୍ନଫ୍ଲୋର ପାଉଡର ଜାଗାରେ ଆପଣ ମଇଦା 1 ଚାମଚ ଆପଣ ନେଇପାରବେ। ଏବେ ସେଟାକେ ଆମେ ଭଲ୍ ଭାବେ ଗୋଲେଇ ନେମା। ତ ଇନେ ଦେଖିପାରୁଥିବେ, ଗୋଲେଇ କରି ମୁଇଁ ରେଡି କରିଦେଇଛେଁ। ଏବେ ଇଟାକେ ରଖିଦେମା ସାଇଡ୍‌ରେ ଆଉ ଯିମା ଆମେ ଡୋ ଆଡ଼କେ। ତ ଇନେ ଦେଖିପାରୁଥିବେ, ଡୋ ଆମର ବହୁତ ବଢିଆ ସଫ୍ଟ ହେଇଯାଇଛେ। 15 ମିନିଟ୍‌ରେ ମୁଇଁ ରଖିଦେଇଥିଲି, ସେଟା ବହୁତ ବଢିଆ ସଫ୍ଟ ହେଇଯାଇଛେ। ନିହାତି ଭାବେ 15ରୁ 20 ମିନିଟ୍ ଆପଣ ଡୋଟାକେ ରଖବେ, ଖାସ୍ତା ବହୁତ ବଢିଆ ବନବା। ତ ଇନେ ମୁଇଁ ଆଉ ଥରେ ଭଲ୍ ଭାବେ ଚଟକି ଦଉଛେଁ। ଯେତେ ଭଲ୍ ଭାବେ ଆପଣ ଚଟକିବେ, ବହୁତ ବଢିଆ ଖାସ୍ତା ବନସି। ତ ଇନେ ଦେଖିପାରୁଥିବେ, ମୁଇଁ ଆଉ 2 ମିନିଟ୍ ଭଲ୍ ଭାବେ ଚଟକି ଦେଇଥିଲି। ଚଟକି ଦେଲା ପରେ ଏବେ ଆମେ ତାର ଗୋଲା ବାହାର କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଗୋଲାକେ ଏବେ ବାହାର କରିଦେବି ଆଉ କେତେ ବହୁତ ବଢିଆ ସଫ୍ଟ ବନିଛେ, ଆପଣ ଦେଖିପାରୁଥିବେ। ଏବେ ଆମେ ଯେନ୍ତା ରୁଟି ବନାସୁଁ, ସେଇ ସାଇଜର ଆମେ ଗୋଲା ବାହାର କରିଦେମା। ତ ଇନେ ଦେଖିପାରୁଥିବେ, ଛୋଟ ଛୋଟ ସାଇଜର ମୁଇଁ ବାହାର କରୁଛେଁ। ଯଦି ଆପଣ ବଡ୍ ସାଇଜର ପିଠା ବନାବାର ଲାଗି ଚାହୁଁଛନ୍, ତ ଇତାନୁ ଆପଣ ଟିକେ ବଡ୍ ଗୋଲା ଆପଣ ବାହାର ବି କରିପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ବାହାର କରିଦଉଛେଁ। ସାଙ୍ଗମାନେ, ଆଜିର ମୋର ରେସିପି ଯଦି ଆପଣମାନକେ ଭଲ୍ ଲାଗୁଥିବା, ତ ପ୍ଲିଜ ଭିଡିଓଟାକେ ଲାଇକ୍ କରିଦେବେ, ସେୟାର ବି କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଇନେ ଆପଣ ଦେଖିପାରୁଥିବେ, ଗୋଲା ବାହାର କରି ସାରିଲା ପରେ ମୁଇଁ ଗୋଟେ ଗୋଲା ନଉଛେଁ। ଏବେ ଆମେ ତାକେ ବେଲି ଦେମା। ତ ଗୋଟେ ବେଲା ପିଢାଟେ ନେଇଛେଁ, ସେଥିରେ ରିଫାଇନ୍ ତେଲ୍ ମୁଇଁ ହାଫ୍ ଚାମଚ ଦେଇଛେଁ। ତେଲ୍‌କେ ବେଲା ପିଢାର ଚାରିଆଡେ ଭଲ୍ ଭାବେ ଘସି ଦେମା। ଘସି ଦେଲା ପରେ ଆମେ ଗୋଲାକେ ଦେମା ଆଉ ତାକେ ହାତରେ ହିଁ ଆମେ ଟିକେ ଫ୍ଲାଟ କରମା, ଯେନ୍ତା କି ମୁଇଁ ଭିଡିଓରେ ଆପଣକେ ଦେଖଉଛେଁ, ସେ ଭଳି ଆପଣ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ମଇଦାଟାକେ ଭଲ୍ ଭାବେ ମାନେ ଫ୍ଲାଟ କରିଦଉଛେଁ, ତାରପରେ ମୁଇଁ ବେଲି ଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ବେଲି ଦଉଛେଁ। ଆଉ ଆପଣ ପାଉଡର ନାଇଁ ଦେବେ, ତେଲରେ ବନାବେ, ବହୁତ ବଢିଆ ବନସି ତେଲରେ ଦେବେ ହେଲେ। ଆଉ ଇନେ ଦେଖିପାରୁଥିବେ, ମୁଇଁ ବଡ ଆକାରରେ ବେଲି ଦେଇଛେଁ। ଆଉ ଯେହେତୁ ମଇଦା ଏ, ତ ଟିକେ ପାଖକେ ପଲେଇ ଆଏସି, ତ ହାତରେ ଟିକେ ଫ୍ଲାଟ କରିଦେଇଛେଁ ଇନେ। ଆଉ ଟିକେ ପତଲା କରବେ, ମୋଟା ନି ରଖବେ। ତ ଇନେ ଦେଖିପାରୁଥିବେ, କରିଦେଇଛେଁ। ଏବେ ଆମେ ଯେନ୍ ସ୍ଲରି ବନେଇଥିଲା, ସେଟାକେ ଆମେ ଦେଇଦେମା ଘୋଲଟାକେ। ଆଉ ଇନେ ଭଲ୍ ଭାବେ ଟିକେ ଚାରିଆଡେ ଆପଣ ଘଷିଦେବେ ଘୋଲଟାକେ। ତ ଇନେ ଦେଖିପାରୁଥିବେ, ଘଷି ଦେଇଛେଁ। ଏବେ ଆମେ ଫୋଲ୍ଡ କର୍ମା। ତ ଗୋଟେ ସାଇଡ୍ ଆଡୁ ଆନବେ ଆଉ ସେଣ୍ଟରରେ ଆପଣ ଦେବେ, ଫୋଲ୍ଡ କରବେ। ତାର ଉପରେ ଆପଣ ଘୋଲ ଟିକେ ଦେଇଦେବେ, ଭଲ୍ ଭାବେ ଘଷିଦେବେ। ଆର ସାଇଡ୍‌ଟା ବି ସେଇ ପ୍ରକାର ଆମେ ଫୋଲ୍ଡ କରିଦେମା, ତାର ଉପରେ ରଖିଦେମା ଆଉ ଘୋଲ ଟିକେ ତାର ଉପରେ ଦେଇଦେମା। ଯଦି ଇ ଭଳିଆ ଆପଣ କରବେ ହେଲେ ଆମର ଯେନ୍ ପିଠା ବନବା, ସେଟା ବହୁତ ଲେୟାର ବନସି ଆଉ ବହୁତ ଦେଖବାର୍ ଲାଗି ବି ସୁନ୍ଦର ଲାଗ୍ସି। ତ ସେ ଭଳିଆ କରବେ। ଆଉ ଯଦି ଆପଣ ଇ ପ୍ରକାର ନି କରୁଛନ୍, ଡାଇରେକ୍ଟ ଆପଣ ବେଲି କରି ଗୋଲ ମାନେ ରାଉଣ୍ଡ କରି କରି ତାର ଉପରେ ଆପଣ ପୁର ଦେଇକରି ପିଠାଟାକେ ଆପଣ ବନେଇ ପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ବେଲି ଦେଇଛେଁ ଏବେ ଫୋଲ୍ଡ କରି କରି। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ ତାକେ ଫ୍ଲାଟ କରି ଦଉଛେଁ, ଟିକେ ପତଲା ରଖିଥିବେ। ତ ଏବେ ମୁଇଁ ପତଲା କରି କରି ବି ବେଲି ଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ତାକେ ଫ୍ଲାଟ କରିଦେଇଛେଁ। ଏବେ ସେଣ୍ଟରରେ ଆମେ ପୁରଟାକେ ଦେଇଦେମା। ତ ଇନେ 2ରୁ 3 ଚାମଚ ଆପଣ ପୁରଟାକେ ଦେଇଦେବେ, ବେଶୀ ନି ଦେବେ, ନହେଲେ ଆପଣଙ୍କର ଯେନ୍ ପିଠା ଅଛି ସେଟା ଫାଟି କରି ବି ଆପଣଙ୍କର ପୁର ଯେନ୍ ଅଛି ସେଟା ବାହାରି ଯିବା। ତ ଏବେ ଆମେ ସାଇଡ୍ ଆଡୁ ତାକେ ଫୋଲ୍ଡ କରି କରି ଆମେ ସେଣ୍ଟରରେ ଆନମା। ତ ଯେନ୍ତା ମୁଇଁ ଭିଡିଓରେ ଆପଣକେ ଦେଖଉଛେଁ, ସେଇ ଭଳିଆ ଗିନା ଭଳିଆ କରିଦେବେ, ସେଟା ବହୁତ ବଢିଆ ବନସି। ତ ଇନେ ଦେଖିପାରୁଥିବେ, ମୁଇଁ କରିଦେଇଛେଁ। ଏବେ ଯେନ୍ ଏକ୍ସଟ୍ରା ଯେନ୍ ମଇଦା ଅଛି, ସେଟାକେ ଆପଣ ବାହାର କରିଦେବେ, ଏକ୍ସଟ୍ରାଟା ନି ଦେବେ, ନହେଲେ ସେଣ୍ଟରରେ ମୋଟା ହେଇଯିବା, ତ ଖାଇବା ଲାଗି ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଏକ୍ସଟ୍ରାଟାକେ ଆପଣ ବାହାର କରିଦେବେ। ତ ଇନେ ଦେଖିପାରୁଥିବେ, ଭଲ୍ ଭାବେ ଇନେ ମୁଇଁ ସିଲ୍ କରିଦେଇଛେଁ। ସିଲ୍ କଲା ପରେ ତାକେ ଚେପ୍ଟା କରିଦେଇଛେଁ। ଏବେ ହାତରେ ହିଁ ଆମେ ତାକେ ଫ୍ଲାଟ କରିଦେମା, ଆପଣ ନି ବେଲବେ ତାର ଉପରେ। ତ ଇନେ ଦେଖିପାରୁଥିବେ, ମୁଇଁ ହାତରେ ହିଁ ଫ୍ଲାଟ କରିଦେଇଛେଁ। ଆଉ ଇନେ ମୁଇଁ ଦେଖିପାରୁଥିବେ, ଫ୍ଲାଟ କରିଦେଇଛେଁ। ଏବେ ଇଟା ରେଡି ହେଇଯାଇଛେ। ତ ଏବେ ଆମେ ଛାନିଦେମା। ତ ଇନେ ଦେଖିପାରୁଥିବେ, ଗରମ ହେଇଯାଇଥିଲା ତେଲ୍, ସେଥିରେ ମୁଇଁ ଦେଇ ଦେଇଛେଁ। ଆଉ ବେଶୀ ଗରମ ନି କରବେ ତେଲକେ, ହାଲକା ଟିକେ ଗରମ ହେବା। ତାରପରେ ଆପଣ ପିଠାଟାକେ ଦେବେ, ସେଟା ବହୁତ ବଢିଆ ଖାସ୍ତା ବନସି। ଆଉ ପିଠାକେ ଦେଇ ସାରିଲା ପରେ ତାର ଉପରେ ଆପଣ ତେଲକେ ଟିକେ ଦେଇଦେବେ। ଦେଖିପାରୁଥିବେ, କେତେ ସୁନ୍ଦର ଫୁଲସି ତେଲ ଯଦି ଆପଣ ଦେବେ ତାର ଉପରେ ହେଲେ। ଆଉ ଯେତେବେଲେ ଗୋଟେ ସାଇଡଟା ଲାଲ ହେଇଯିବା, ତାରପରେ ଆପଣ ପଲଟେଇ ଦେବେ। ତ ଇନେ ଦେଖିପାରୁଥିବେ, ଗୋଟେ ସାଇଡଟା ଲାଲ ହେଇଯାଇଥିଲା, ତ ମୁଇଁ ତାକେ ପଲଟେଇ ଦଉଛେଁ। ତ ଇନେ ଦେଖିପାରୁଥିବେ, ମୁଇଁ ତାର ଉପରେ ବି ତେଲ ଟିକେ ଟିକେ ଦେଇ ଦଉଛେଁ। ଆପଣ ଯେତେବେଲେ ବି ତେଲ ଦେବେ, ଦେଖିବେ ବହୁତ ବଢିଆ ଭାବେ ଫୁଲସି। ତ ଇନେ ଦେଖିପାରୁଥିବେ, ଆର ସାଇଡଟା ପୁରା ଭାବେ ସିଝି ଗଲାନ, ତ ବେଶୀ ଟାଇମ ନି ଲାଗେ। ଯଦି ଆପଣ ପିଠାଟାକେ ପତଲା ବନେଇଥିବେ, ତ ବେଶୀ ଟାଇମ ନି ଲାଗେ ସିଝବା ଲାଗି, ବହୁତ କମ ଟାଇମରେ ସିଝି ଯିସି। ଆଉ ଯଦି ମୋଟା ବନେଇଥିବେ ତ ଆପଣକେ ଟିକେ ଟାଇମ୍ ଲାଗ୍ବା। ତ ଇନେ ଦେଖିପାରୁଥିବେ, ଗୋଟେ ପିଠା ବନିକରି ରେଡି ହେଇଯାଇଛେ। ତ ସେମ୍ ପ୍ରୋସେସରେ ଆମେ ସବୁ ପିଠାଟାକେ ବନେଇକରି ରେଡି କରିଦେମା। ତ ଇନେ ମୁଇଁ ସେକେଣ୍ଡ ପିଠା ଦେଇ ଦେଇଥିଲି, ଆଉ ଇଟା ବି ବହୁତ ବଢିଆ ଭାବେ ବନିଛେ, ଆପଣ ଦେଖିପାରୁଥିବେ। ଖାଲି ଗୋଟେ କଥା ଇନେ ଧ୍ୟାନ ରଖବେ, ଆପଣ ତେଲକେ ବେଶୀ ଗରମ ହେବା ଲାଗି ନି ରଖବେ, ବେଶୀ ଗରମ ତେଲରେ ଆପଣ ଇ ପିଠାକେ ନି ଛାନବେ। ଇନେ ସେକେଣ୍ଡ ପିଠା ବି ରେଡି ହେଇଯାଇଛେ। ଇ ପ୍ରୋସେସରେ ମୁଇଁ ସବୁ ପିଠାକେ ବନେଇକରି ଇନେ ମୁଇଁ ରେଡି କରିଦେଇଛେ। ଆଉ ଇନେ ଆମର ରେଡି ହେଇଗଲା ଆଜିର ବନ୍ଧାକୋବିର ପିଠା। ଦେଖବାର୍ ଲାଗି ଯେତେ ବଢିଆ ଲାଗୁଛେ, ଖାଇବାର୍ ଲାଗି ସେତେ ବଢିଆ ଲାଗିଥିଲା। ଆପଣ ଥରେ ମାତ୍ର ବନେଇକରି ଦେଖବେ, ଆପଣ ନିହାତି ଭାବେ 3ରୁ 4 ଦିନ ତକ୍ ଆପଣ ବନେଇକରି ଖାଇବେ। ବହୁତ ସଫ୍ଟ ଲାଗ୍ସି ଭିତରଟା, ବାହାରଟା ବହୁତ କ୍ରିସ୍ପି ଖାସ୍ତା ହେଇଥିସି। ଆପଣ ଭିଡିଓରୁ ଜାଣି ପାରୁଥିବେ। ତ ଆପଣ ନିହାତି ଭାବେ ଥରେ ଟ୍ରାଏ କରବେ, ମତେ କମେଣ୍ଟ ସେକ୍ସନରେ ଜରୁର ଜଣାବେ ଆପଣଙ୍କର ପିଠା କେନ୍ତା ହେଇଥିଲା। ତ ଆଜି ମୋର ରେସିପି ସରିଯାଇଛେ, ଆଶା କରୁଛେ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.